ଆମେ ବର୍ଥଡେ ନି ମନଉ କହୁଥିଲୁ ଯେ ଇଟା ଆନିଛନ୍ ଏଖେନ୍ ଦେଖ, ଆଉ ସେ ଶୁଇ ପଡଲାନ। ପୁରା ଭୋଲ୍ ହେଇଯାଇଛେ। ଏଇଟା କେକ୍ ଆଇଛେ ତାର୍ ଲାଗି। ସବକେ ମୋର୍ ଜୁହାର। ଚଲୋ ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍। ତ ଇଟା ଦେଖ, ଷ୍ଟାର୍ଟିଂ ନୁ ଦେଖଲ ଯେନ୍, ହେଟା ମୋର୍ ଦିଅର୍ ଯାଇଥିଲେ ବଣେଇ ଟ୍ରେନିଂ, ତାକର୍ DL ଲାଗି। ତ ଆସ୍ଲେ ଆଉ ଆମେ ତ ବର୍ଥଡେ ନି ମନଉ କହିକରି କେକ୍ ଫେକ୍ ନି ଆନି, ମନ୍ଦିର୍ ଗଲୁ ହେନ୍ତା। ଇଥର କେକ୍ ନି କାଟୁଁ ବୋଲି, ମାନେ ମନ୍ଦିର୍ ଯାଇକରି ବୁଲି ବୁଲା ହେନ୍ତା କରି ପଲେଇ ଆଇଲୁ। ତ ସେ ରାତି ଫୋନ୍ କଲେ ଆଉ ପଚରାଲେ, କେକ୍ ଆନିଛ କି ନି ବୋଲି କହିଲେ ବେଲେ, ନି ଆନି, ଇଥର ନି କାଟୁନ ବୋଲି କହିଲି ବେଲେ, ହମକେ ନି କହି ଆଉ ସେ କେକ୍ ଗୁଟେ ଧରିକରି ଆଇଲେ। ଆଉ କେକ୍ ଧରିକରି ଆଇଛନ୍ ଘରକେ, ଆଉ ନିନି ଇଆଡ଼େ ଶୁଇ ପଡ଼ିଛେ। ହେଲେ ତାର୍ ଆର ଦିନ ହେଲେ କାଟ୍ମା କହିଲୁ, ଆଉ ଇଟା ତାର୍ ଆର ଦିନ କେକ୍ କାଟୁଛୁଁ। ତ କାହାକେ ହେନ୍ତା ଡାକିନି କି କିଛି ନି, ସାଙ୍ଗେ ସାଙ୍ଗଟା କାଣା କାହାକେ ଡାକବ? ଆଉ କିଛି ବି ଆମେ ହେନ୍ତା ରେଡି ସେଡି କରିନି। ତ ସେତେକେ ଖାଲି ଏନ୍ତା କେକ୍ କାଟଲା ଯେ କହନି, ଯେତ୍କି ଖୁସ୍ ଯେ ନିଜେ ନିଜେ ନ ଖାଇ ଆନୁଥିଲା। ତ ଆମେ ପହେଲା ତାକେ ଖାଇ ସାର୍ ତୁଇ ଆଉ ପଛେ ଖୁଆବୁ କହିଲୁ ବେଲେ ସେ ଖୁଅଉଥିଲା ଆଉ ସବୁ ଛୁଆମାନକେ ବି ଏନ୍ତା ଖୁଅଉଥିଲା। ଦେଖବ, ସେ ସଭେ ମାନେ ଏନ୍ତା ତାଲି ପିଟଲେ, ହାପି ବର୍ଥଡେ କହିଲେ ବେଲେ ସେ ବି ଚକୁକେ ରଖିଦେସି ଆଉ ସେ ବି ତାଲି ପିଟି ବସ୍ସି। କାହିଁ ବାହାରଲ? ମିଟିଂ। କାଁ ମିଟିଂ? ଆମର ମିଟିଂ। ଭଲସେ। ସଂଘ ବାଲା ମିଟିଂ। ଆଜିଟା ସଣ୍ଡେ ସ୍ପେସିଆଲ। ଇ ବାରି। ଇ ବାବା। କେ ଦେଖୁଛେ କିଏ ଆଇଛନ୍ ଯେ ଆମର୍ ଘର୍। ଆଉ ନିନିର ବର୍ଥଡେ ତ ନି କରୁଁ କହୁଥିଲୁଁ, ବାକି ହେଲେ ବି ତାର୍ କାକା କେକ୍ ଧରିକରି ଆଇଲେ ବେଲେ କେକ୍ କାଟଲୁଁ। ଆଉ ଦେଖାବି ସବୁ। ତ ଚલો ଭିଡିଓକେ କଣ୍ଟିନ୍ୟୁ ଦେଖ। ଦେଖୁଛେଁ କିଏ ଆଇଛନ୍ ଆଉ କାହାକେ ଦେଖାବି ଯେ, ଚલો। ଇଟା ଦେଖ ଆମର୍ ଭାଞ୍ଜି। ତ ଦେଖାବି କହିଥିଲି, ତାକର୍ ଘର୍ ତ ଯେଇ ନି ହେଲା କି ହସ୍ପିଟାଲ ଯେଇ ନି ହେଲା, ସେ ଆମର୍ ଘର୍ ପଲେଇ ଆଇଲେ। ତ ଇଟା ଦେଖ ଆମର୍ ଭାଞ୍ଜି, କାଏଲ୍ ତାହାକେ 1 ମନ୍ଥ ହେବା, ତ କାଏଲ୍ ଭଲସେ ଦେଖାବି, ତାକର୍ ଫଟୋ ପୋଷ୍ଟ କରବି, ଦେଖବ। ଇ ଭାଞ୍ଜିକେ ଟିକେ ଧରିଥିଲି କି ଆମର୍ ନିନି କେନ୍ତା ହଉଛେ ଦେଖବ। ପୁରା ମାନେ ଏନ୍ତା ମାନେ ଛୋଟ୍ ବଡ଼ ଛୁଆ ଥିଲେ ହଙ୍କାରେ ନି ହେସନ୍ କେଁ, ହେନ୍ତା। ଆଉ ନିନିର ଭିଡିଓ ଗୁଟେ ମାନେ ଟିକେ ଯାକର୍ ଲାଷ୍ଟକେ ଦେଇଦେବି, ଦେଖବ। ମାନେ ମୁଇଁ କେକ୍ କାଟୁଛେଁ, ମତେ ଭିଡିଓ କର ବୋଲି କେନ୍ତା କିର୍ଲୁଥିଲା ଯେ। ତ ମୋର୍ ଭିଡିଓଟା ଏତେ ଥିଲା, ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାର୍‌କେ ନି ଭୁଲବେ, ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ହଁ, ହଁ, ରେଡି ଅଛେ, ରେଡି ଅଛେ।